ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର। ହରି ସମ୍ବଲପୁରିଆ ପିଲା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆପଣ ଦେଖିପାରୁଥିବେ, ମୁଇଁ ଆପଣଙ୍କୁ ବହୁତ ବଢ଼ିଆ ନାଇସ୍ ପ୍ଲେସ୍ ଦେଖାବାର୍ ଲାଗି ଯାଉଛେ। ଆଉ ଏ ପ୍ଲେସ୍ ଏତେ ବଢ଼ିଆ ଲାଗୁଛେ, ଆପଣମାନେ ଦେଖିଲେ ଖୁସ୍ ହେଇଯିବେ। ଆଉ ମୁଇଁ ଦେଖିକରି ଖାସ୍ କରି ମୋର୍ ମୋବାଇଲ୍ ଡାଇରେକ୍ଟଲି କ୍ୟାପଚର୍ କରିନେଇଛେ ଆପଣଙ୍କୁ ଦେଖାବାର୍ ଲାଗି। ଆଉ ବହୁତ ବଢ଼ିଆ ପ୍ଲେସ୍ ଦେଖିପାରୁଥିବେ। ଆଉ ଏବେ ଇଭିନିଂ ଟାଇମ୍ ଏ, ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି ବି। ଆଉ ଦେଖୁନ୍, କେତେ ବଢ଼ିଆ ମସ୍ତ ପୁରା କଲରଫୁଲ୍ ହେଇଛେ ଆଉ ଏତେ ସୁନ୍ଦର ଲାଗୁଛେ ଜାଗାଟା ନା, ମାନେ ଏନ୍ତା ଲାଗୁଛେ କି ଜାଗାନୁ ନି ଯେତେ ଇନେ ବସ୍ତି ଲେଖା ଲାଗୁଛେ, କିନ୍ତୁ ତ ବସି ନି ପାରେ ମୁଇଁ। ଆଉ ଖାସ୍ କରି ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ମୁଇଁ ଏଇଟା ମୋର୍ ମୋବାଇଲରେ କ୍ୟାପଚର୍ କରିନେଇଛେ। ଆଉ ଦେଖିପାରୁଥିବେ କେତେ ସୁନ୍ଦର, କେତେ ବ୍ୟୁଟିଫୁଲ୍ ଲାଗୁଛେ ଏ ଜାଗାଟା, ଆଉ ବହୁତ ମସ୍ତ ବି ହେଇଛେ। ଆଉ ଆଗଦେ ବି ମୁଇଁ ଆପଣମାନଙ୍କୁ ଦେଖାବି। ଆଉ ଇ ଜାଗାଟା ବହୁତ ଭଲ୍ ଲାଗୁଛେ, ସେଥିର୍ଲାଗି ବୋଲିକରି ମୁଇଁ ଆପଣଙ୍କର ଲାଗି ବୋଲିକରି ଖାସ୍ କ୍ୟାପଚର୍ କରିନେଇଛେ ମୋର୍ ମୋବାଇଲରେ ଆଉ ଆପଣମାନଙ୍କୁ ଦେଖଉଛେ। ଆଉ ଆପଣଙ୍କୁ ଗୁଟେ ମୋର୍ ରିକ୍ୱେଷ୍ଟ କି ଯେ ବି ମୋର୍ ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଲାଗି ଆସୁଛନ୍, ଅନୁରୋଧ କରିବି କି ଆପଣ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଯେନ୍ତା କି ମୁଇଁ ନେକ୍ସଟ ଭିଡ଼ିଓ ଯେତେବେଲେ ବି ଅପଲୋଡ଼ କରବି, ଆପଣମାନେ ଦେଖିପାରବେ। ଆଉ ମୋର୍ ଚ୍ୟାନେଲ୍କେ ଆପଣମାନେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ କମେଣ୍ଟ କରଲେ ମୁଇଁ ଜାନିପାରବି କି ମୋର୍ ଭିଡ଼ିଓରେ କିଛି ଭୁଲ ଯଦି ହଉଛେ, ମୁଇଁ ସେଟାକେ ସୁଧାରବାର୍ ଲାଗି ଚେଷ୍ଟା କରବି। ଆଉ ଆପଣଙ୍କର ଲାଗି ଖାସ୍ ଭଲ୍ ଭଲ୍ ଭିଡ଼ିଓ ନେଇକରି ଆସବି। ଆଉ ଗୋଟେ କଥା କହବାର୍ ଲାଗି ବି ଚାହୁଁଛେ, ମୁଇଁ ଭିଡ଼ିଓରେ ବି କହିଛେ ବି, ଯଦି ବି ଆପଣମାନଙ୍କୁ କୋଲକାତା, ୱେଷ୍ଟ ବେଙ୍ଗଲ କୋଲକାତାର କିଛି ବି ଯଦି ଜାନବାର୍ ଲାଗି ଚାହୁଁଛନ୍ ଭିଡ଼ିଓ ମାଧ୍ୟମରୁ ୟା କିଛି ଦେଖବାର୍ ଲାଗି ବି ଯଦି ଚାହୁଁଛନ୍, ମତେ କମେଣ୍ଟ କରବେ, ମୁଇଁ ଆପଣଙ୍କୁ ସେ ଜିନିଷର ଭିଡ଼ିଓ ବନେଇବାର୍ ଲାଗି ଚେଷ୍ଟା କରବି। ଆଉ ଆଗଦି ମୁଇଁ ବର୍ତ୍ତମାନ ରାସ୍ତାରେ ଏବେ ଯାଉଛେଁ, ଆଗଦି ବି ଆପଣଙ୍କୁ ଦେଖାବି, ମାନେ ମୁଇଁ ଯେନ୍ ଜାଗାରେ ଚାଲିକରି ଯାଉଛେଁ, ରାସ୍ତା ମାନେ କେନ୍ତା ଅଛେ, ସାଇଡ଼୍ରେ କେନ୍ତା ବିଲ୍ଡିଂ ଅଛେ, ଦେଖିପାରୁଥିବେ। ଏନେ ସବୁ ବଡ଼ ବଡ଼ ବିଲ୍ଡିଂ ମାନେ ଅଛେ। ଆଉ ଏବେ ଦେଖିପାରୁଥିବେ, ରାସ୍ତାଟା ଏବେ ସୁନସାନ ଅଛେ। ଏବେ ସମସ୍ତେ ହେତେ ନୁହେଁ ଆସନ୍ ଲୋକମାନେ, କାଁ ହେଲା ଯେ ବେଲେ ଏଖେନ୍ ଅଫିସରେ ସମସ୍ତେ ଅଛନ୍। ଏବେ ଇଭିନିଂ ଟାଇମ୍ ଏ, ଆଉ ଟିକେ ବହୁତ ଭିଡ଼ ବି ହେଇଯିବା ଏଇ ଜାଗା ମାନେ। ଆଉ ଇଭିନିଂ ଟାଇମ୍ ଏ ହେଥିଲାଗି, ଏବେ ଜଷ୍ଟ ଇଭିନିଂ ହଉଛେ, ହେଥିଲାଗି ବୋଲିକରି ଲୋକମାନେ ଆଜ ବେଶୀ ନି କରବାର୍, ବହୁତ କମ୍ ଅଛନ୍। ଆଉ ଟିକେ ସନ୍ଧ୍ୟା ହେଇଗଲେ ବହୁତ ଲୋକ୍ ଆସବେ ଯିବେ, କାଏଁ ବେଲେ ସବୁବେଲେ ତ ଅଫିସ୍ ଟାଇମ୍ ସନ୍ଧ୍ୟାରେ ହିଁ ସରିଯିସି। ଆଉ ଦେଖୁଥିବେ ଆପଣ, ସାଇଡ଼୍ରେ କେତେ ବିଲ୍ଡିଂ ମାନେ ଅଛେ, ଆଉ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ ଜାଗାଟା। ଦେଖିପାରୁଥିବେ ଦୂରୁ କେତେ ସୁନ୍ଦର ଲାଗୁଛେ, କେତେ କଲରଫୁଲ୍ ରଙ୍ଗ ବିରଙ୍ଗୀର କୋଠା ଘର ଅଛେ। ଆଉ ମେନ୍ କଥା କାଁଟା ହଉଛେ, ସବୁ ଘର ମାନେ ଅଲଗା ଅଲଗା କଲର୍ ଅଛେ, ଆଉ ହେଥିଲାଗି ବେଶୀ ଭଲ୍ ଲାଗୁଛେ। ଆଉ ଏବେ ଇଭିନିଂ ଟାଇମ୍ ଏ ତ, ଇଭିନିଂ ଟାଇମ୍ ଦେଖବାର୍ ଲାଗି ଏତେ ସୁନ୍ଦର ଲାଗ୍ସି, ମାନେ ମନ୍ ପୁରା ଖୁସ୍ ହେଇଯିସି ଦେଖିଲେ। ରଙ୍ଗ ବିରଙ୍ଗୀର ମାନେ କୋଠା ଘର ଅଛେ, ତାର୍ ସାଙ୍ଗେ ଗାଡ଼ି ବି ଯାଉଛେ ଫୋର୍ ହ୍ୱିଲର୍ର, ଆଉ ସବୁ କଲରଫୁଲ୍ ଅଛେ। ତ ତାର୍ ସାଙ୍ଗେ ବି ଏବେ ମୌସମ ବି ଯେନ୍ତା ଅଛେ, ଯେନ୍ ମୌସମଟା ଅଛେ, ଏବେ ଇଭିନିଂର ମୌସମ ଅଛେ, ତ ବହୁତ ସୁନ୍ଦର ଲାଗୁଛେ ଜାଗାଟା ଦେଖବାର୍ ଲାଗି। ଆଉ ଆପଣମାନଙ୍କୁ ମୋର୍ ଗୁଟେ ଅନୁରୋଧ କି ମୋର୍ ଭିଡ଼ିଓକେ ଦୟାକରି ସେୟାର କରିଦେବେ। ଆଉ ନେକ୍ସଟ ଭିଡ଼ିଓ ଆପଣଙ୍କର ଲାଗି ଆସବି। ନମସ୍କାର।